ଇ ଜାଗା ଦେଖବାର୍ ଲାଗି ବହୁତ ସୁନ୍ଦର ହେଇଛେ, ବାକି ଇନକେ ଆସବାର ରାସ୍ତା ତାରନୁ ବି ବହୁତ ଭୟାନକ ଅଛେ। ତ ଫ୍ରେଣ୍ଡସ୍, ମୁଇଁ ଆଉ ମୋର୍ ରୁମ୍ ପାର୍ଟନର ମିଶିକିରି ବାହାରଲୁ ଗୁଟେ ଜାଗା ନେକେ। ରୁମ୍‌ରେ ରହି ରହି ବୋରିଂ ଲାଗଲା ବୋଲି ଆମେ ରୁମ୍‌କେ ତାଲା ମାରିଦେଲୁ ଆଉ ସାଇକେଲକେ ଧରିକରି ବାହାରଲୁ ଆଗକେ। ତ ଇଆଡ଼େ ଦେଖି ପାରୁଥିବ କେନ୍ତା ଜାଗା ଅଛେ ଯେ ବହୁତ ଦୂରରେ ଯେନ୍ତା ଭୂତ ବଙ୍ଗଳା ଥିସି, ଗାଁ ଗୁରା ପୁରା ଖାଲି ହେଇଯାଇସି, ପୁରା ହେ ପ୍ରକାର ଅଛେ। ଇଟା ଦେଖ, ମୁଡ଼ ସେ ମୁଡ଼ ଦେଖ, ପୁରା ସବୁଦି ରୁମ୍ ଅଛେ, ଘର୍ ଅଛେ, ଇଆଡ଼େ ସିଆଡ଼େ ସବୁଦି ଅଛେ। ବାକି କେହେ ରହବାର୍ ନି, ଆମର୍ ଆଗେ ପଛେ ଲୋକ୍ କେହେ ନି। ଆମେ ଦୁଇ ଜଣ ଆସୁନୁ ଯେ ଦୁଇ ଜଣ ଅଛୁଁ, ଆଉ କେହି ନି ନା। ତ ଆଗକେ ଟିକେ ଯାଉଁ, ଦେଖୁଁ କେନ୍ତା ଅଛେ ଯେ ଆଗେ କିଛି ମିଲୁଛେ କି ନି ମିଲବାର୍ ଯେ। ତ ଫାଇନାଲି ଆମେ ବହୁତ ଦୂର ପଲେଇ ଆସିଲୁ ନ ଗାଁରୁ। ଇନେ ଯେନ୍ତା କି ଲୋକ୍ ବାକ୍ ପୁରା କେହି ନି ନା, ପୁରା ସୁନସାନ ଏରିଆଟା ଅଛେ। ତ କାଣା ଅଛେ ଜଙ୍ଗଲ ଫଙ୍ଗଲ କହିକି ଆମେ ବାହାରଲୁ ଦେଖିକେ ଯେ ପୁରା ପାହାଡ଼ ବାଗିର ଦିଶୁଛେ, ଦେଖି ପାରୁଥିବ ନା। ରାସ୍ତା ଟିକେ ଅଛେ ଆଉ ତଲେ ଦେଖ, ଆମର ଗୋଡ଼ ଦେଖ ଧୁଇ, ପୁରା ଡିସ୍କଭରି ଲେଖା ଲାଗୁଛେ। ତ ଇନୁ ଆଉ ଆମେ ଆଗକେ ଯାଇ ନି ପାରୁଁ, କାଏଁଯେ କି ଆଗକେ ଟିକେ ଡେଞ୍ଜର ଲେଖେ ଅଛେ, କୁକୁର କୁକାର ବହୁତ ଅଛନ୍, ଭାଇଲ ଚାବି ଚୁବା ଦେବେ।